Good afternoon everyone again. ତ ଇହାଛୁନ୍ ଆମେ କାଁ କର୍ମା, ଆମର ଯେନ୍ ପ୍ରତିକଳ୍ପନର ଅପସାରଣ ବଜ୍ର ଗୁଣନର ଯେନ୍ ଡିଫିକଲ୍ଟ ନମ୍ବର ମାନେ ବଲସନ୍, ସେ ନମ୍ବର ମାନେ କରିତେ ଯିମା। ପହଲା ଇଟା ଗୁଟେ କରିଦେମା, ତାପରେ ଡିଫିକଲ୍ଟ ନମ୍ବର ମାନେ କରିଦେମା। ମାନେ ଇଟା ଗୁଟେ ଡିଫିକଲ୍ଟଟା ପୁରା, ଇଟା ଗୁଟେ ଡିଫିକଲ୍ଟଟା ପୁରା, ଏନ୍ତା ଡିଫିକଲ୍ଟ, ସୋ କଲ୍ଡ ଡିଫିକଲ୍ଟ। ବାକି ଆମର୍ ମାନକର୍ ଲାଗି କେହେଣି ସେ ଡିଫିକଲ୍ଟ ନି। ତୁମର୍ ମାନକର୍ ଲାଗି, ଆମର୍ ମାନକର୍ ଲାଗି, ମାନେ ସବକର୍ ଲାଗି, ଆମର୍ ମାନକର୍ ଲାଗି, ଯେନ୍ ମାନେ ଭିଡ଼ିଓ ଦେଖୁଛ ସେମାନକର୍ ଲାଗି ଡିଫିକଲ୍ଟ ନାଇଁ ହୁଏ। ଓକେ, ତ ଷ୍ଟାର୍ଟ କର୍ମା ଆମେ ପହଲା ପ୍ରତିକଳ୍ପନା ଯେନ୍ 1B exercise ଅଛେ। ତ ଆମର୍ ପହଲା number x plus y minus 8, x plus y minus 8 equal to 0, R 2x minus 3y, 2x minus 3y minus 1 equal to 0 ଅଛେ। ଇଟା ସମୀକରଣ 1, ଇଟା ସମୀକରଣ 2। ଫଟାଫଟ, ଫଟାଫଟ। ତ ପ୍ରତିକଳ୍ପନରେ କାଁ କରସୁଁ ଆମେ? ପହଲା x ର ଭ୍ୟାଲୁ କିମ୍ବା y ର ଭ୍ୟାଲୁ ବହରାସୁଁ ଆର୍ ନେଇକରି 2 ନମ୍ବର ସମୀକରଣରେ ପୁଟ୍ କରସୁଁ। ତ ଇଟା କରିଛୁଁ, ଇଟା ଅଲରେଡ଼ି ମୁଇଁ କରିଦେଇଛେଁ I think. x equal to 8 minus y। ତ ଇ ଭ୍ୟାଲୁକେ ନେଇକରି ଆମେ ପୁଟ୍ କର୍ମା ଇଠାନ, ବଏଲେ 2 into 8 minus y minus 3y minus 1 equal to 0 ଇଠାନ। ତ 2 ଅଷ୍ଟା 16, 2y minus 3y minus 1 equal to 0। ବୁଝିଯାଉଛେ? ତ ଇହାଛୁନ୍ କାଣା ହେଇଯିବା? 16 minus 2y minus 3y minus 1 equal to 0। ତ minus 2y minus 3y minus 5y ହେଇଯିବା, 16 ମାଇନସ୍ 1, ଯେନ୍ଟାକି 15 ହେଇଯିବା, ମାଇନସ୍ 5y equal to 0। ତ ଆମେ କାଁ କର୍ମା, ଆଇଦର ଇ 15କେ ଇଆଡ଼େ ରଖିଦେମା, ଇ ମାଇନସ୍ 5yକେ ଇଆଡ଼େ ଆନି ପଲାମା, ତାପରେ ଇନ ସଚ୍ that ଚିହ୍ନ ଦେବା, ହେଲା। ତ y equal ହେଇଯିବା 15 ବାଇ ଇଆଡ଼େ ଆନି ପଲାମା 5କେ, 5 ଏକ 5, 3 15 ହେଇଯିବା। ଆନ୍ସର୍ y equal to 3 ବାହାରବା। ତ ସଚ୍ that y equal to 3। ବୁଝି ହଉଛେ? y equal to 3। ଏଟା ନାଇଁ ଦିଶୁଥିବା। 15 equal to 5y such that, 5କେ ଇଆଡ଼େ ଆନି ପଲାମା, ତ 15 by 5 equal to y, ତ 5 ତିରି 15, such that y equal to 3। ବୁଝିହେଲା? ୟେସ୍। ଓକେ। ତ y equal to 3 ଯେନ୍ ପାଇବ, y equal to 3 ରଖିଦେବ, ପୁଟ୍ କରିଦେବ। y equal to ଯଦି 3 ଲେଖିନି ବେଲେ କେନ୍ତା ହେବା କହ ତ ଏଇଟା? x plus 3 minus 8 equal to 0, y ଜାଗାନ 3 ଲେଖୁଛେଁ ମୁଇଁ। ତ x ଆରୁ ଏଇଟା ପ୍ଲସ୍ 3 ମାଇନସ୍ 8 କରିକି x minus 5 equal to 0, such that x equal to କେତେ ବାହାରବା? 5 ବାହାରବା। ଏଇଟା ମାଇନସ୍ 5କେ ଇଆଡ଼େ ଆନି ପଲାବେ। ଏଇଟା ସହଜିଆ କ୍ୱେଶ୍ଚନ୍ଟେ ଜାଣିଛ, I think. ତୁମେ ବି ଥିଙ୍କ କର। ଏଇଟା ଜାଣିଛ, ଲେଖିନିଅ ଏଇଟା ପଜ୍ କରିକିରି ହେନ୍ତା x ର ଭ୍ୟାଲୁ। ତ ନିର୍ଣ୍ଣେୟ ସମାଧାନ ଲାଷ୍ଟକେ ଲେଖିଦେବ। ଏନ ନିର୍ଣ୍ଣେୟ ସମାଧାନ। କାଁ ସମାଧାନ? ନିର୍ଣ୍ଣେୟ ସମାଧାନ ହେଇଯିବା 5 ଆଉ x ର ଭ୍ୟାଲୁ ପହଲା ଲେଖବ, y ର ଭ୍ୟାଲୁ ପଛେ ଲେଖବ। ଏଇଟା ଜାଣିଛ, ନିର୍ଣ୍ଣେୟ ସମାଧାନ 5, 3 ଲେଖିଦେବ। ଓକେ, ପୂର୍ଣ୍ଣଚ୍ଛେଦ। ଏଟା ସାଧା ଜିନିଷଟା ଜାଣିଛ ତୁମେ, ୟେସ୍ ଅର୍ ନୋ? ଜାଣିଛ। ବାକି କଡ଼ା ନମ୍ବର ଯେନ୍ଟା କି ସେ AB ଯଦି ପଲେଇ ଆସଲେ, ହେଟା ଟିକେ ପିଲାମାନେ ଟିକେ ନ୍ୟାମ୍ ହେସନ୍, ଆରେ ନି ସୋପାନ୍ ତାର୍ ମାନେ। ତ ସେ ନମ୍ବର ମାନେ ଟିକେ କରିଦେମା, ଯେନ୍ଟା କି ax plus by minus a plus b question ଦେଖ, ହେଲା। କେତେ ଦୂର ଦିଶୁଛେ ଟିକେ ଦେଖିଦେମା। ହଁ, ଇନୁ ତ ଦିଶୁଛେ ଆରାମସେ। ତ ax plus by minus a plus b, ax plus by minus a plus b equal to 0, ଏଟା ସମୀକରଣ 1। ଆଉ bx minus ay, bx minus ay minus a minus b equal to 0, ଏଟା ସମୀକରଣ 2। ତ ଇଟା ଏନ୍ତା ଦେଇଥିଲେ କି ନିହାତି କାଏଁ AB, AB, କାହିଁ କାହିଁଟା ମାନେ ବୁଝେଇଟା ବୋଲସନ୍, ଆର୍ ପିଲାମାନେ ସୋ ନାଇଁ ପାନ୍। ବାକି ତୁମେ ଚୁଟକିରେ କରିନବ। କାଏଁଥି କରିନବ? ଚୁଟକିରେ। କେନ୍ତା ଦେଖ, ଆମେ କାଁ କରସୁଁ? ଯେହେତୁ ପ୍ରତିକଳ୍ପନ ବୋଲଛେ, x ର ମାନକେ y ରେ ପୁଟ୍ କର୍ମା କିମ୍ବା y ର ମାନ ବହରାମା ଆର୍ ସେଟାକେ ନେଇକରି 2ରେ ପୁଟ୍ କର୍ମା, ଏନ୍ତା କରି ବହରାସୁଁ। ତ ଚାଲ ଆମେ x ର କରୁ, ହେଲା? ଠିକ୍ ଅଛେ, ପହଲାଟା x ର କର୍ମା, ଯେ x ର କଲେ ବି ଚଲବା, y ର କଲେ ବି ଚଲବା, x ର କରୁ ଆମେ, ହେଲା? ତ ସମୀକରଣ 1 କାଣା କହୁଛେ? ax plus by minus a plus b equal to 0। ଏଟା ହଉଛେ ସମୀକରଣ 1। ତ ax equal to, ଇଆଡ଼େ ସବୁକେ ଆନି ପଲାମା, plus b, E plus by minus by ହେଇଯିବା, ମାଇନସ୍ a plus a ହେଇଯିବା, ଆଉ ପ୍ଲସ୍ b minus b ହେଇଯିବା। ତ x equal to କାଣା ବାହାରବା? Minus by plus a minus b divided by a ଇଆଡ଼େ ଆନି ପଲାବା। समझ रहे हो? समझ? ତ minus by plus a minus b divided by a ହେଇଯିବା। ତ ବର୍ତ୍ତମାନ ଆମେ କାଁ କର୍ମା, ଏଇ x ର ଭ୍ୟାଲୁ ଯେନ୍ ପାଏନା ଇଟା, ଇ x ର ଭ୍ୟାଲୁକେ ନେଇକରି ସମୀକରଣ 2 ନ ପୁଟ୍ କର୍ମା, ଯେନ୍ ଜାଗାନ x ଅଛି, ବେଲେ ଇନ y ବାଲା ଗୁଟେ ଇକ୍ୱେସନ୍ଟେ ବନିଯିବା। ତ ଯେନ୍ ଇକ୍ୱେସନ୍ y ବାଲା ବନବା, ସେ ଇକ୍ୱେସନ୍ ଠାନୁ ଆମେ y ର ଭ୍ୟାଲୁ ବହାରାମା, ତାପରେ ସମୀକରଣ 1ରେ ପୁଟ୍ କର୍ମା। ଚଲ, ତ x ଜାଗାନୁ ଇଟା ପୁଟ୍ କର, ଦିଶୁଛେ ତ? ହଁ, ଇଆଡ଼େ ଆମେ କରୁଛେଁ, ହେଲା। B into x ଜାଗାନ କେତେ ଲେଖ୍ମା? Minus by plus a minus b divided by a. B into x ଇଟା କନି, x ଜାଗାନୁ ଇଟା ଅଛେ, minus ay minus a minus b equal to 0। ଦିଶୁଛେ? ହଁ, ଦିଶୁଛେ। ତ ଇହାଦେ କାଁ କର୍ମା? ଦେଖ, ଇହାଦେ ଇନ ଗୁଟେ ବଢ଼ିଆ ଟ୍ରିକ୍ଟେ ଆପ୍ଲାଏ କର୍ମା, ଯେନ୍ତା କି ଇନ ତଲେ ବାଇ a ଅଛେ, ପହଲା ତ ଏଇ b କେ ଗୁଣନ କରିଦଉଁ। Minus b square y plus b into b କଲେ b square, b into a କଲେ ba, ଆର୍ ମାଇନସ୍ ମାଇନସ୍ ଅଛେ, b into b କଲେ କାଣା ହେଇଯିବା? B square Bai a ଅଛେ, ନାଇଁ? Minus ay minus a minus b equal to 0। ତ ଇହାଛିନ୍ କାଁ କର୍ମା କୁହ ତ? ଇନ ସହଜେ ତିନା ମାନେ ଦେଇଦେଇ ଯିବ, ହେଲା। ଇନ ପହଲା ଷ୍ଟାର୍ଟିଂରୁ ନେଇ ଦେବ, 2 ନମ୍ବର ଥରେ, ହେଲା। ତ ଏନ୍ତା କରି ସାରଲା ପରେ ଆମେ ଇହାଦେ କାଁ କର୍ମା, y ର ଯେନ୍ ଇଟା ବାଇ a ଅଛେ, ଇନ ସବଜେକ୍ଟ ଚିହ୍ନା, ସବଜେକ୍ଟ ଚିହ୍ନା। ଇନ ବାଇ ଅଛେ, a ଅଛେ, ଆକ୍ଚୁଆଲି ଏନ୍ତା ଥିଲେ ଆମେ ଇ a କେ ଏନ୍ତା କରି ଇନ ମାନେ ସେ LCM ନେସୁଁ ବୋଲସନ୍ ଏଟା, ଆକ୍ଚୁଆଲି LCM ନେସୁଁ, a into a, a into a, a into b ଏନ୍ତା କରିଦେସୁଁ, ତାପରେ ବାଇ a ହେଇଯାଏସି ଆର୍ a କେ ଇଆଡ଼େ ଦୁହାରି ଦେସୁଁ। ବୁଝିହେଲା? ହେନ୍ତା ବୁଝିଥିଲେ ତ ଆମେ ଚକୋଲେଟ୍ ଖାଇ ସାରତୁଁ ଏତେ ବେଲେ ତ। ଦେଖ କେନ୍ତା କର୍ମା ଦେଖ। ଆର୍ ଗୁଟେ ଟ୍ରିକ୍ କାଣା ଜାନିଛ? ଇନ ଯେହେତୁ ବାଇ a ଅଛେ, ଆମେ ଇନ a ଟେ ହରଣ କରୁଁ, a ଟେ ଗୁଣନ କରୁଁ, a ଟେ ହରଣ କରୁଁ, a ଟେ ଗୁଣନ କରୁଁ, a ଟେ ହରଣ କରୁଁ, a ଟେ ଗୁଣନ କରୁଁ। ଇ ଟ୍ରିକ୍ ବି କାମ୍ ଦେସି। ତ ଇନ ବି ତାର୍ ମାନେ a ଟେ ହରଣ ଆର୍ a ଟେ ଗୁଣନ କଲେ 0 କେ 0 ରହବା ନ। ତ ଏନ୍ତା କଲେ କାଣା ହେଇଯିବା, ଏଟା a ତୁମେ ଲସାଗୁ ନେଇ ପାରବ, ଆରୁ a ଯଦି ସବୁଠାନେ a, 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 a ଥିବା ଲସାଗୁ, ବେଲେ ଏଠାନେ ଆମେ କାଁ କରସୁଁ, b square y plus ba, ଏଟା ଯେନ୍ତା ଅଛେ, ଉପର ବାବୁ ନନୀ ମାନକୁ ଯେନ୍ତା ଅଛେ, ହେନ୍ତା ଲେଖିଦେସୁଁ, ହେଲା। ଏଟା ଗୋଟେ ମେଥଡ଼ ଦିଶୁଛି? दिख रहा है या नहीं यार? दिख रहा है। ଇଟା ହେଇଗଲା, ଇହାଛୁନ୍ ଇ a କେ ହାଡ଼େ ଧରି ନେଇଯିମା, ଆର୍ ଇଆଡ଼େ ଯେନ୍ y ବାଲା ରହିଯିବା। ଇନ କେନ୍ଟା ଏଟା କଟା ବଛା ହଉଛେ କେଁ? ପ୍ଲସ୍ ba minus ba ହଉଛେ, ଖୁସିର କଥା। A କେ ହାଡ଼େ ନେଇଯାଅ, କିମ୍ବା ତାମାନେ ଇନ a ଟେ ଗୁଣନ କଲ, ଆର୍ ଇନ ବି a ଟେ ଗୁଣନ କଲ ବେଲେ ଇ a a ଖତମ୍ ହେଇଯିବା, ଆର୍ 0 1 0 a ଗୁଣନ କଲେ 0। ତ ଇହାଛୁନ୍ ଇଟା ମାଇନସ୍ b square y ଆର୍ ମାଇନସ୍ a square y ଯେନ୍ ଅଛେ, ଆମେ y କେ କମନ୍ ନେଇଯିମା, କିମ୍ବା ମାଇନସ୍ y ଯଦି କମନ୍ ନେମା, ବେଲେ ଇଟା ହେଇଯିବା a square plus b square ହେଇଯିବା। ଇଟା ବୁଝିପାରଲ? ଇଟା ମାଇନସ୍ y common ନେଇଯିମା, ତ ଇନ ରହବା a square ଆର୍ ଇଟା ରହବା b square, ତ a square ଜହ ହେଇଯିବା। I think କେ ଜାନେ ବୁଝିବ, ଏ ନାଇଁ ସମଝେ, ଆରାମ ସେ କର୍ମା, ହେଲା। Minus b square y, minus b square minus a square y minus a square, ଯେନ୍ ଯେନ୍ଟା କଟି ଯାଇଛେ, ବାଇ ଏଟା ଏତ୍କି ଇକ୍ୱାଲ୍ ଟୁ 0। ତ ଇହାଦେ ପାଖେ ପାଖେ ରଖ, ପାଖେ ପାଖେ ରଖ। ମାଇନସ୍ b square y, ମୁଇଁ ମାଇନସ୍ a square y କେ ପହଲା ଲେଖୁଛେଁ, ତାପରେ ମାଇନସ୍ b square y କେ ପହଲା ଲେଖିନି। ଆରେ ମାଇନସ୍ a square ଆଉ ମାଇନସ୍ b square ଅଛେ ଯେ ମୁଇଁ ଇଆଡ଼େ ଧରି ଆନୁଛେଁ, ହେଲା, a square plus b square କରିଦେବି। ବୋଇଲେ ମାଇନସ୍ a square ଇଆଡ଼କେ ଆନି ପଲାନି, ଆର୍ ମାଇନସ୍ b square କେ ଇଆଡ଼େ ଆନି ପଲାନି। ବୋଇଲେ କାଁଟା ହେଇଗଲା? A square plus b square ହେଇଗଲା। ଯେହେତୁ ମାଇନସ୍ଟା ପ୍ଲସ୍ ହେବା, ମାଇନସ୍ଟା ପ୍ଲସ୍ ହେବା, ନାଇଁ? ତ ଇହାଦେ କାଁ କର୍ମା, a square common, y common ନେଇଯିମା, minus y square, minus y common ନୁ। ତେଣୁ ହେଇଯିବା a square plus b square ହେଇଯିବା, ନାଇଁ? ତ equal to a square plus b square। ତ ଇନ ଡୋଗ ଡୋଗ ଦିଶୁଛେ ଯେ ଇ a square plus b square ଯେନ୍ y ସାଙ୍ଗେ ହରଣ ହେଇଛେ, ଇ ବାବୁ ସିଆଡ଼କେ ଯାଇକିରି, ସରି, ଗୁଣନ ହେଇଛେ, ଇଆଡ଼କେ ଯାଇକିରି କାଁଟା ହେବେ? ହରଣ ହେବେ। ଆର୍ ସମାନ ସମାନଟା ମାଇନସ୍ 1 ହେଇଯିବା y ର ଭ୍ୟାଲୁ। ଦିଶଲା? ନାଇଁ, ନାଇଁ ଦିଶଲା, ନାଇଁ ଦିଶଲା, ନାଇଁ ଦିଶଲା। ଇଟାକେ ମୁଇଁ ଇଆଡ଼େ ଲେଖିଦେଉଛେ, ହେଁ? ଏତେ ଦିଶଛେ, ଏତେ ଦିଶଛେ। ଇଟା ଯେନ୍ ଇହାଛୁନ୍, ଇଟାକେ ଇଆଡ଼େ ଆନି ପଲାମା, ଧୀରେ କ୍ୟାନସେଲ୍ ହେଇଯିବା ନା? ଇଟାକେ ଇଆଡ଼େ ଆନି ପଲାମା, ଯେହେତୁ ଇ y ସାଙ୍ଗେ ଗୁଣନ ହେଇଛେ। ସଚ୍ that ଇନଟା ଇଆଡ଼େ ତାପରେ ଲେଖବ, ହେଲା? Such that y equal to a square plus b square by a square plus b square। ଇନ ମାଇନସ୍ ସାଇନ୍‌ଟେ ଲାଗ୍ବା। ଏଟାର ଭ୍ୟାଲୁ କ୍ୟାନସେଲ୍ ହେଇକିରି ଇଟା ମାଇନସ୍ 1 ହେବା। y ର ଭ୍ୟାଲୁ ମାଇନସ୍ 1। ତ ଏ ଯେନ୍ y ର ଭ୍ୟାଲୁ ମାଇନସ୍ 1 ପାଏନା, କେତେ ପାଏନା? ମାଇନସ୍ 1 ପାଏନା। ହେଲା? ହେ y ର ଭ୍ୟାଲୁ ଯେନ୍ ମାଇନସ୍ 1 ପାଏନା, ହେଟାକେ ପୁଟ୍ କର୍ମା ହେକର ସମୀକରଣ କେନ୍ସି ବି ଜାଗାନ, ଇନ ପୁଟ୍ କରିଦେଲେ ବି ବାହାରିଯିବା। ଇନ ପୁଟ୍ କଲେ ମସ୍ତ ବାହାରବା ପୁରା, ମସ୍ତ ବୋଇଲେ ମସ୍ତ। ଏଟା କରିଥିନା, ନାଇଁ? ସୋର୍ କରୁଛ? ନାଇଁ, ଭିଡ଼ିଓରେ ତ ନାଇଁ କରାହେଇଥାଇ ଯେ, ଏମାନେ ଆମର୍ ବାଲି କରିଦେଇଥିନି ଏଇଟା। ଲେଖିଦିଅ, ହଁ, y ର ଭ୍ୟାଲୁ ମାଇନସ୍ 1 ତକ୍। ତ y ର ଭ୍ୟାଲୁ ଇନ ପୁଟ୍ କର, ମାଇନସ୍ 1। ଏଟା ମେଟେଇ ଦଉଛେଁ, ହେଲା? y ର ଭ୍ୟାଲୁ ମାଇନସ୍ 1। ଇନ ପୁଟ୍ କର, x ର ଭ୍ୟାଲୁ ବାହାରିଯିବା। ଇନ y ର ଭ୍ୟାଲୁ ମାଇନସ୍ 1 ପୁଟ୍ କରମା। ଇନ ପୁଟ୍ କର, y ର ଭ୍ୟାଲୁ ମାଇନସ୍ 1। ଦେଖ, କାଁ ମସ୍ତ ହିସାବେ ଗୁଟେ ବାହାରସି, ମସ୍ତ ବେଲେ ମସ୍ତ। Minus b into minus 1 plus a minus b divided by a। ଯେତେବେଲେ ଏଟା ମାଇନସ୍ ମାଇନସ୍, ମାଇନସ୍ ମାଇନସ୍ କାଣା ହେସି, ମାନେ ମାଇନସ୍ 1 ଇଣ୍ଟୁ ମାଇନସ୍ b କରବ, ଏଟା ପ୍ଲସ୍ b ହେଇଯିବା। ଆରେ ଯଦି ଏଟା ପ୍ଲସ୍ b ହେଇଗଲା, ହେଁ, ମାଇନସ୍ b ସାଙ୍ଗେ କ୍ୟାନସେଲ୍ ହେଇଯିବା, a a cancel ହେଇଯିବା, ତ 1 ହେଇଯିବା x ର ଭ୍ୟାଲୁ। ଇନ ବି ତାର୍ ମାନେ y ର ଭ୍ୟାଲୁ ମାଇନସ୍ 1 ପୁଟ୍ କରତ ବେଲେ ଇନ ଦେଖ କେନ୍ତା ବଢ଼ିଆ କ୍ୟାନସେଲ୍ ହେଇସି ଖାଲି। ଇନ ମାଇନସ୍ ମାଇନସ୍ ପ୍ଲସ୍ ହେଇଯିବା, ଇଟା କ୍ୟାନସେଲ୍ ହେଇଗଲା, ମାଇନସ୍ ଏ ପ୍ଲସ୍ b ଆର୍ minus b, minus minus plus ହେଇକି plus b minus b cancel, a a cancel, ତ ଲାଷ୍ଟକେ ସବୁ କ୍ୟାନସେଲ୍ ହେଇକିରି ଲାଷ୍ଟକେ ଇନ ମାଇନସ୍ 1 ହେଇଯାଏସି। ସମଝ ଆୟା? ତ ଆନ୍ସର୍, ସରି, 1 ହେଇଯିବା ଆନ୍ସର୍। A Bai a କରି। ବୁଝିହେଲା ଏଟା? x equal to 1। समझा? समझ में आया? या। ତ y ର ଭ୍ୟାଲୁ ଗୁଟେ ମାଇନସ୍ 1 ବାହାରଲା ଆର୍ x ର ଭ୍ୟାଲୁ 1 ବାହାରଲା। ତ ଇନ ଲେଖିଦେବ ନିର୍ଣ୍ଣେୟ ସମାଧାନ। କାଁ ସମାଧାନ? ନିର୍ଣ୍ଣେୟ ସମାଧାନ x y equal to 1 minus 1 ହେବା। ଏନ୍ତା ଲେଖିଦେଲ ବୋଲେ ମସ୍ତ। ତ x ଆଉ y ର ଭ୍ୟାଲୁ ବାହାରିଗଲା। ଇଟା କେତେ ପିଲା ଟିକେ ଟିକେ, ମାନେ ଟିକେ ଟିକେ ଡିଫିକଲ୍ଟ ଲାଗ୍ସି, ବାକି that's a easy question, you know. Okay, ତାପରେ ନେକ୍ସଟ VI number ଯଦି ଦେଖମା ବେଲେ, ଇଟା ଭିଡ଼ିଓ ଦେଖିଦେବ ଆର୍ କିନି, ହେଁ, କାଁଟା କରବ? ଏଟା ବୁଝି ପାରୁଛ ତ? ଆରାମସେ ବୁଝି ପାରବ। ଯେଟା ଡାଉଟ୍ ଲାଗଲେ ଫିର୍ କା ପଜ୍ କରିଦେବ ଟିକେ, କାଁଜେ କଲି ଏଟା, ଏନ୍ତା ସେନ୍ତା ସେନ୍ତା କମେଣ୍ଟ ସେକ୍ସନରେ ବି ଟିକେ ଜଣେଇଦେବ। ସେ ଯେନ୍ ମାନେ ଯେତ୍କିରେ ଥିବା ତାର୍ ମାନେ ସେତ୍କିରେ ଯେତ୍କି ଭିଡ଼ିଓ ହେଇଥିବା, ମନେକର 13:46ରେ, 13:46 ଲେଖିଦେବ ଏନ୍ତା କରି ବେଲେ ସେନ ଜାନ୍ମା ହେଁ କର, ଏକ୍ଚୁଆଲି ହେନ ଡାଉଟ୍ ଥିଲା ବୋଲିକରି। ତ VI number, କେତେ ନମ୍ବର? VI number. ନେକ୍ସଟଟା x plus y minus a equal to 0, ଆରୁ ଅଛେ ax plus by minus b square equal to 0। ଇଟା କେନ୍ତା କର୍ମା? ଇଟା ବହୁତ ସହଜ। ଏଟା x equal to minus a ଇଆଡ଼କେ ଆନ ପ୍ଲସ୍ a, plus y ଇଆଡ଼କେ ଆନ ମାଇନସ୍ y। ତ x ର ଭ୍ୟାଲୁ ଯେନ୍ a minus y ବାହାରଲା, ସେଟାକେ ନେଇକରି 2 ନମ୍ବର ପୁଟ୍ କର୍ମା। ଏଟା 1 ଆର୍ ଏଟା 2 ଦେଇଦେବ। ତ 2 ନମ୍ବର ପୁଟ୍ କର୍ମା, x equal to a minus y। ଚାଲ ପୁଟ୍ କର, a into x ଜାଗାନ କେତେ ଲେଖ୍ମି? X ଜାଗାନ a minus y plus by minus b square equal to 0। ତ ଇନ ଲେଖିଦେବ ସେଟା, ଯେନ୍ ଲେଖ୍ସନ୍ ଯେନ୍ ନାଇଁ କେଁ, x ର ମାନକୁ ସମୀକରଣ 2ରେ ସ୍ଥାପନ କରେ, ହେଟା ଲେଖ୍ବ, ହେଟା ଆରାମସେ ଲେଖ୍ବ। A into a କଲା ବେଲେ a square, a into y କଲା ବେଲେ ay plus by minus b square equal to 0। ଇହାଛେନ୍ ଦେଖ, ହେ ମାଇନସ୍ ay plus by ଯେନ୍ ଅଛେ, ଇଟା କମନ୍ ନେବ, y common ନେଲ ବେଲେ କାଣା ହେଇଯିବା ଏଟା? B minus a ହେଇଯିବା ନାଇଁ? ଆର୍ ଏଟା ମାଇନସ୍ b square ଇଆଡ଼େ ଆନଲେ b square, ଆର୍ a square ଇଆଡ଼େ ଆନବ ବେଲେ ମାଇନସ୍ ସ୍କୋୟାର। ତ ଏଟା y, ତ b minus a, b square minus a square divided by b minus a କରବ ନାଇଁ। ଇଆଡ଼େ b minus a ଇନ ଗୁଣନ ହେଇଛେ, ଇଆଡ଼କେ ଆନବ, ହରଣ ହେବା। ତ ଏଛେନ୍ a square minus b square ତ ଜାନିଛ, a plus b into a minus b। b square minus a square କେନ୍ତା ହେବା? b square minus a square by b plus a into b minus a। ତ ଇହାଛେନ୍ ତୁମେ ଯଦି ଆରାମ ସେ ତୁମର ଧ୍ୟାନ ଦିଅ ବେଲେ b minus a, b minus a କାଟିଦେବ ଫଟ୍ କରି। ତ b plus a, ଯେନ୍ଟା କି a plus b ଲେଖଲେ ବି ଚଲବା। ତ y ଜାଗାନେ ଯଦି ତୁମେ b plus a ଲେଖିଦେବ, y ଜାଗାନେ ଯଦି ତୁମେ b plus a ଲେଖିଦେବ, ଇ ପ୍ଲସ୍ a ଆର୍ ମାଇନସ୍ a cancel ହେଇଯିବେ। ତ x ର ଭ୍ୟାଲୁ ଇଆଡ଼କେ ଆନି ପଲାବ, କାଣା ବାହାରବା? କେତେ ବାହାରବା? କହ। ଲଗା ଦିମାଗ ଫଟାଫଟ, ତୁମେ ଇଣ୍ଟେଲିଜେଣ୍ଟ ପରେ ହୋ। ଲଗା। y କେ ଲେଖିଦେ b plus a। ଲେଖ। y ଜାଗାନେ ରଖମା x plus b plus a minus a equal to 0, such that plus a minus a cancel ହେଇଯିବା, x equal to minus b, plus b ଇଆଡ଼କେ ଆନି ପଲାବା, ମାଇନସ୍ b। ତ ନିର୍ଣ୍ଣେୟ ସମାଧାନ ଲେଖିଦେବା ଆଉ ଫଟ ଫଟ। ନିର୍ଣ୍ଣେୟ ସମାଧାନ କେତେ ବାହାରବା? x ର ଭ୍ୟାଲୁ ମାଇନସ୍ b ଆର୍ y ର ଭ୍ୟାଲୁ b plus a। ତ ନିର୍ଣ୍ଣେୟ ସମାଧାନ b, ଇ ମାଇନସ୍ b ଆଉ b plus a ହେବା। ହେଲା ଯେ। ଏଟା କେତେ ସହଜ ହେଲା ନା? ବଢ଼ିଆ। ତ ନେକ୍ସଟ ହଉଛେ ଅପସାରଣ। କାଁ ସାରଣ? ଅପସାରଣ। ଅପସାରଣ ବି ହେନ୍ତା ସହଜିଆ କ୍ୱେଶ୍ଚନଟେ କର୍ମା, ସବୁଠାରୁ ଡିଫିକଲ୍ଟ କ୍ୱେଶ୍ଚନ କର୍ମା। ସୋ କଲ୍ଡ ଡିଫିକଲ୍ଟ, ଆମକୁ ଡିଫିକଲ୍ଟ ନାଇଁ ଲାଗେ। କାଏଁ ବୋଲେ ଆମେ ଇଣ୍ଟେଲିଜେଣ୍ଟ ନା? Yes or no? Yes. ଅପସାରଣ ସବୁଠାରୁ ସହଜିଆ କ୍ୱେଶ୍ଚନ ପହଲାଟା। ଦେଖ, 1B ର ପହଲାଟା ଯେନ୍ ଅଛେ, x minus y minus 3 equal 0। x minus y minus 3 equal 0। 3x minus 2y minus 10 equal 0। 3x minus 2y minus 10 equal 0। ଇଟା 1, ଇଟା 2। ଅପସାରଣରେ କାଁ କରସୁଁ କହ ତ? କାଏଁଟା କରସୁଁ ପହଲା, କାଏଁଟା? ଅପସାରଣରେ କାଁ କରସୁଁ ଆମେ କହ ତ? ଯେ ଏଥିନ ଭିତରୁ ଏକ ଅପସାରଣ ବେଲେ ଖେଦି ଦେବାରଟା ତାମାନେ। ଭାଗ। ତୁ ଯା ରେ, ତୁ ଯା। ସେଟା ହଉଛେ ଅପସାରଣ। ମାନେ ଆଇଦର ଆମେ x କେ ଭଗାମା କିମ୍ବା y କେ। ତୁ ଯା, ତୁ ଯା। ତ କେନ୍ତା କର୍ମା ଦେଖ। ଇ ପହଲା ସମୀକରଣ 1 ଅଛେ, ଇନ ଆମେ ତାର୍ ମାନେ କେନ୍ତା କଲେ ଭାଗିଯିବା ମାନେ? ଇନ ଦେଖ 3 ଅଛେ, ଇନ ମୁଇଁ ତୁମକୁ ଗୁଟେ ସିମ୍ପଲ୍ ଆଇଡ଼ିଆଟେ କହିଦେଉଛେଁ। ଯେନ୍ ତୁମକୁ ଯେନ୍ଟା ଭଗାବାର୍ ଥିବା, ମାନେ ଇଟାର୍ କେ ଇନ ଗୁଣନ କରବା, ଇତାର୍ କୋଫିସିଏଣ୍ଟ କେ, ଇତାର୍ କୋଫିସିଏଣ୍ଟ ବୋଲସନ୍ ସହଗ, ସହଗ। ଇତାର୍ କୋଫିସିଏଣ୍ଟ କେ ଇନ ଗୁଣନ କରବା, ଇତାର୍ କୋଫିସିଏଣ୍ଟ କେ ଇନ ଗୁଣନ କରବା। ଟେନସନ୍ ନାଇଁ लेने का, समझ में आया? ତ ଇହାଛିନ୍ କାଁ କର୍ମା, ଆମେ 3 ଇନ ଗୁଣନ କରିଦେମା। ସମୀକରଣ 1, ସମୀକରଣ 1 ଇଣ୍ଟୁ 3 ସଚ୍ that ହେନ୍ତା ଲେଖିଦେବ। ତେରେ କାଣା କେତେ ହେଇଯିବା? 3, 3 ଗୁଣନ କରବା ବୋଲେ 3 into x minus y minus 3 equal to 0। Such that 3x minus 3y minus 3 ତିରି କେତେ ହୋ? 9। ତ ହେନ୍ତା 3x minus 2y minus 10 equals to 0 ଅଛି। ଇଟା ଇକ୍ୱେସନ୍ 3 ଦେଇଦିଅ, 1, 2, 3। 3 ନାଇଁ ଦେଲେ ଇଟା ଥାର୍ଡ଼ I ଦେଲେ ବି ଚଲସି, ବାକି 3 ଦେଲେ ବି କିଛି ନାଇଁ ହୁଏ। ତ 3x minus 3y minus 9 equal 0। क्या करें, क्या करें? 2 ନମ୍ବର ସମୀକରଣକେ ଲେଖିଦିଅ, 3x minus 2y minus 10 equal 0। ଏଟା 2 ନମ୍ବର ସମୀକରଣ, 4 ନମ୍ବର ସମୀକରଣ। ତ ଇହାଦେ କାଁ କରବା, କାଟିଦେମା ଫଟାଫଟ। 3 ମାଇନସ୍ 4 ଇକ୍ୱାଲ୍ସ, କାଟିଦିଅ ଫଟାଫଟ। 3x କେନ୍ତା କାଟଲା ବେଲେ କେନ୍ତା କାଟବ? ପ୍ଲସ୍ ଥିଲେ ମାଇନସ୍, ମାଇନସ୍ ଥିଲେ ପ୍ଲସ୍, ମାଇନସ୍ ଥିଲେ ପ୍ଲସ୍। 3x, 3x ଅପସାରଣ, ଖତମ। ତ ମାଇନସ୍ 3y plus 2y କେତେ ହେବା? Minus 3y plus 2y, minus 3 plus 2 minus y। ବୁଝଛ ନା? Minus 9 plus 10, minus 9 plus 10 କେତେ ହେବା? କେତେ? ତ ମାଇନସ୍ y ଇଆଡ଼େ ଆନି ପଲାବା, ଏ ପ୍ଲସ୍ 1 ହେବା, ହେଁ? ମାଇନସ୍ y ଇଆଡ଼େ, ମାଇନସ୍ y ଇଆଡ଼େ ଆଇଲେ ପ୍ଲସ୍ 1। ସମଝ? ତ y ର ଭ୍ୟାଲୁ ଯେନ୍ 1 ବାହାରଲା, ଇ y ର ଭ୍ୟାଲୁ 1 ଯେନ୍ ବାହାରଲା, ଏଟାକେ ନେଇକିରି ଇନ ରଖିଦେବ। ସମୀକରଣ 1ରେ ସ୍ଥାପନ କରି y ର ମାନକୁ। ବୁଝି ହଉଛେ ତ କି ସ୍ପିଡ୍ ହେଇଯାଉଛେ, ଟୁ ସ୍ପିଡ୍ରେ କରା ଭଳିଆ ଲାଗୁଛେ? ନାଇଁ ବୁଝିଲେ କାଁ ଲାଗ୍ବା, ଯଦି ସତ୍ ହେଲେ। ବୁଝି ହଉଛେ ତ? ତ ଇହାଦେ କାଁ କର୍ମା, y ର ଭ୍ୟାଲୁ ଯେନ୍ 1 ଅଛେ, ସେଟାକେ ଆମେ ଫଟ୍ କରି ଇନ ପୁଟ୍ କରିଦେମା, ଆର୍ ଫଟ୍ କରି x ର ଭ୍ୟାଲୁ ବହରେଇ ଦେମା। କେନ୍ତା କରି ବହରେଇ ଦେମା? ଫଟ୍ କରି। ତ x minus 1 minus 3 equal to 0 ଅଛେ ଇଟା, such that x minus 1 minus 3 କେତେ ହେବା? Minus 4। ତ ଇହାଦେ x equal to minus 4, ଇଆଡ଼କେ ଆଏଲେ 4। ତ x equal to 4, y equal to 1, ନିର୍ଣ୍ଣେୟ ସମାଧାନ 4, 1। Yes or no? ଇନ ଲେଖିଦେବ ଲାଷ୍ଟକେ, ଦିଶୁଛେ ତ? ହଁ, ଦିଶୁଛେ। ଇନ ଯାହାଟେ ଦେଇଦେଇଛନ୍, କେତେ ତକ୍ ଦିଶୁଛେ ଯେ? ଏତେ ନାଇଁ, ଏତେ ନାଇଁ, ଏତେ। ହଁ। ତ ଇନ ଲେଖିଦେବ କାଁଟା? ନିର୍ଣ୍ଣେୟ ସମାଧାନ ସମାନ x 4, y 1। ହେବା? ନିର୍ଣ୍ଣେୟ ସମାଧାନ ଇତେ ବାହାରବା। ସମଝା? ତ କାଁ କରବ, ଇତାର ଆଇଡ଼ିଆ କାଣା ଯେ ଇତାର ମାନେ କୋଏଫିସିଏଣ୍ଟ ଇନ ଆର୍ ଇତା ଦେଖ, ଇନ ଆକ୍ଚୁଆଲି ମୁଇଁ ସମୀକରଣ 1 ସାଙ୍ଗେ ଖାଲି 3 ଗୁଣନ କନି ଆର୍ 3 ସାଙ୍ଗେ 1 ଗୁଣନ କାଏଁ ନି କରି? କାଏଁ ବେଲେ 3 ସାଙ୍ଗେ 1 ଗୁଣନ କରଲେ ବି ହେ ଯେନ୍ ସମୀକରଣ ଅଛେ, ହେ ସମୀକରଣକେ ହେ ସମୀକରଣ ରହବା ନା। 3 ଏକ 3 ଚେଞ୍ଜ ହେବା କେଁ? 3 ଏକ ଯଦି 6 ହେଇଯାଉତା, 2 ବାଗେ 3 ଦୁଣେ, ବେଲେ ଆମେ ତାର୍ ମାନେ ଇଟା କରତାଁ। ବେଲେ 3 ଏକ 3କେ ରହୁଛେ, ନାଇଁ ହେଲେ କି ନି ଆମେ ଇନ ଯେନ୍ ଇତାର କୋଏଫିସିଏଣ୍ଟ 1 କି ନି, କିଛି ନାଇଁ ନ ବେଲେ, ହେ 1କେ ବି ଇନ ଗୁଣନ କରତାଁ ଆର୍ ଭ୍ୟାଲୁ ବହରାତା। समझ में आ रहा है? I hope समझ में आ रहा है। ଓକେ, ତ ନେକ୍ସଟ ଇହା ଡିଫିକଲ୍ଟ ଯିମା କି ଝୁମରୁ ଜଗା ହୋ। ନାଇଁ ଝୁମର ହେଲା, ଭିଡ଼ିଓ ଟିକେ ଦେଖିଦେବ। ଓକେ। କର୍ମା ଏଇଟା ହେଲା। ଭିଡ଼ିଓ ଅଫ୍ କର୍ମା, ଯଦି କାଣା ଡାଉଟ୍ ଫାଉଟ୍ ଥିବା ହେଲେ କହିଦେମା। 3x minus 5y minus 4 equal to 0, 9x equal to 2y minus 1 ଅଛେ। ଥାର୍ଡ଼ I. Third I ଖୋଲା ହେଇଛେ। ଡିଫିକଲ୍ଟଟା କର୍ମା କେଁ? ସିଧା ଚାଲ। ସୋ କଲ୍ଡ ଡିଫିକଲ୍ଟ, ଯେନ୍ଟା କି ତାର୍ ମାନେ କରବାର୍ ଲାଗି ଅଧା ଲୋକ୍, ଯେନ୍ ମାନେ ଟିକେ √2x plus √3y equal to 0, √5x plus √2y equal to 0। ଏଟା ବହୁତ ସହଜ ଏଟା। କେତେ ସହଜ ଏଟା? ବହୁତ ସହଜ ଏଟା। କେନ୍ତା ବହୁତ ସହଜ ଏଟା ଦେଖ। ଏଥିରେ ତ ସି ନାଇନ, ଇଟା ଆମେ କି ନାଇଁ ଆରାମସେ ବହରାମା। କେନ୍ତା ବହରାମା? ଆରାମସେ। ଇନ ଗୁଟେ ଜିନିଷଟେ କର ଦେଖ, √2 ଅଛେ, √5 ଅଛେ। କାଁ କରସୁଁ, ଆଇଡ଼ିଆ କାଣା ଯେ ଇତାର କୋଏଫିସିଏଣ୍ଟକେ ଇନ ଆର୍ ଇତାର କୋଏଫିସିଏଣ୍ଟକେ ଇନ ଗୁଣନ କର୍ମା। ଏଟା ସମୀକରଣ 1 ଦେଇଦିଅ, ସମୀକରଣ 2 ଦେଇଦିଅ। ତ ଇତାର କୋଏଫିସିଏଣ୍ଟ କେତେ? √5। ତ ଚାଲ √5 ତାର ମାନେ ଗୁଣନ କର ସମୀକରଣ, √5 ଇଣ୍ଟୁ ସମୀକରଣ 1, ସଚ୍ that କାଣା ପାଇବ? √5 ଗୁଣନ କଲେ √5 ଇଣ୍ଟୁ √2x plus √3y equal to 0। ଏଟା ହଉଛେ ସମୀକରଣ। ସଚ୍ that √5 into √5 ଦୁଣେ କେତେ? 10। ଦେଖ, ଏଟା √5, ଏଟା ଇତାର କି ନାଇଁ ରୁଟ୍ ଓଭର, ଇତାର ସେ କନସେପ୍ଟ କହିଦେମି ଟିକେ ଦେଖ। ଇନ ଟିକେ କହିଦେବି ହେଲା। ଏଟା କି ନାଇଁ ରୁଟ୍ ଓଭରର ମିନିଂ ଏଟା ଦେଖ, ରୁଟ୍ a into ଯଦି ରୁଟ୍ b ଥିବା ନି କେଁ, ବେଲେ ଏଟା ସୂଚକ ତତ୍ତ୍ୱରେ ପଢ଼ିଥିବ 9 କ୍ଲାସ୍ରେ, ନାଇଁ ପଢ଼ିଥିଲେ ବି ଜାନ, ରୁଟ୍ ab ହେସି। ମାନେ ଆକ୍ଚୁଆଲି ଏଟା a ର ପାୱାର ହାଫ୍ ଆଏ ଆର୍ ଏଟା b ର ପାୱାର ହାଫ୍ ଆଏ। ତ ଏଇ ଦୁଇଟା ଗୁଣନ କଲେ କି ନାଇଁ ab to the power half ହେସି, ଆର୍ ହେ ପାୱାର ହାଫ୍କେ ତୁମେ ରୁଟ୍ ଓଭର ଅଫ୍ ab ବି ଲେଖିପାରବ ଏଟା। ବୁଝି ହଉଛେ? ତ ଏଟା କିଛି ନି, ସିମ୍ପଲି ଭିତରଟା ଯୁଡ଼େ ଗୁଣନ କରି ଯାଏସି, ଆର୍ ଯେନ୍ଟା ମାଟ୍କୁଡ଼ୁ ଗାଡ଼ି ଅଛେ ଏଟାକେ ଦେଇଦେବ। ଏଟା ମାଟ୍କୁଡ଼ୁ ଗାଡ଼ି କହୁଛେଁ। √10 ଇଣ୍ଟୁ x plus route, ଏଟା ଭିତରଟା 5 ତିରି କେତେ? 15, y equal to 0। Clear? ସମୀକରଣ 1, ସମୀକରଣ 2, ସରି, 1 ଥିଲା, ଏଟା 3 କରିଦିଅ। 1, 2 ଅଛେ, 3 ନାଇଁ। ଇହା ଅଛନ୍, ଏଟା √10 ହେଇଗଲା। କାଏଁ ବେଲେ ଦୁଇଟା ସମାନ ହେଇଯିବା କେନ୍ ଦେଖ, 5 ଦୁଣେ 10 ଆର୍ 2 ପଞ୍ଚା 10 ନା ହୋ, ଏଟା ତ ଜନମ୍ ବେଲୁ ପଢୁଛୁଁ ଆମେ। ଯଦି ପଣିକିଆ ପଚରାଲେ ଆମେ ନାଇଁ ଜାନୁଥିଲେ, 9 ତିରି କେତେ ବେଲେ, ଆଜ୍ଞା, ଆମେ ନଅ ଖେନ୍ଦା ପଣିକିଆ ନାଇଁ ଜାନି, ବାକି ତିନ୍ ଖେନ୍ଦା ପଣିକିଆ ଜାନିଛୁଁ। 3 ନଅ 27 ବେଲେ ସେ ଜାଗାନେ ଆମେ 3 ନଅ 27 ଆମେ ବହରି ଦେଇ ପାରୁଥିନା। ସେନ୍ତା କଥା, 5 ଦୁଣେ 10 ଆର୍ 2 ପଞ୍ଚା 10। ତ √10 into x plus √15y equal to 0 ଅଛେ। ନେକ୍ସଟ ସମୀକରଣ ଯେନ୍ଟା କି 2 ନମ୍ବର ସମୀକରଣ ନିକେ ପଲେଇ ଆମା, ସେନ ଆମେ ଗୁଣନ କର୍ମା √2। କେତେ? √2। √2 ଯଦି ଗୁଣନ କର୍ମା ବେଲେ ଏଟା କାଣା ହେଇଯିବା? √2 ଇଣ୍ଟୁ √5x plus √2y equal to 0। ତ 2 ପଞ୍ଚା 10, 2 ଦୁଣେ 4। ଆର୍ √4 ଭ୍ୟାଲୁ କେତେ ହେସି କହ ତ? 2 ହେସି, ନାଇଁ? ଓକେ, ତ ଇଟା ହେଇଗଲା ସମୀକରଣ 4। ତ 3 ଆର୍ 4କେ ଇହାଛୁନ୍ ଟିକେ ବଢ଼ିଆ କରି ଲେଖିଦେମା। କେନ୍ତା କରି ଲେଖିଦେମା? ବଢ଼ିଆ କରି। ଚାଲ, ଇଟା 4 ଲେଖ୍ଲ ନ, 3 ଲେଖିଦିଅ ବଢ଼ିଆ କରି। Root 10x plus root 15y equal to 0। ଇଟା ହେଲା ସମୀକରଣ 3। ଇହାଦେ ଆମେ କାଟିଦେମା ଦୁଇଟାକେ। ଇଟା ଦେଖ, ଇଟା ବହୁତ ସହଜ ଏଟା। ଏକ୍ଚୁଆଲି ଆଗରୁ ହେନ୍ତା ନାଇଁ କହେବାର୍ କଥା, ବହୁତ ସହଜ ଏଟା ବୋଲିକିରି। ଏ ରୁଟ୍ 10x ଆର୍ ରୁଟ୍ 10x ଖତମ୍। କାଏଁ ବେଲେ ସମାନ କରେଇଛୁଁ ଆମେ ଜବରଦସ୍ତି, 5 ଦୁଣେ 10, 2 ପଞ୍ଚା 10 କରି କରି। ଇ ବୁପ୍ରା ଖତମ୍ ହେବା, ଦିଶୁଛେ? ହଁ, ଇକ୍ୱାଲ୍ ଟୁ 0। ତ ଏଥିରୁ ଇହାଛୁନୁ root 4 minus root 15 into y ହେଇଯିବା ଇଟା। ଇନୁ ଇଟା କାଟ୍ମା କି ନି? ତ ଇଟା root 4y minus root 15y ହେବା। ବାକି y ଦୁଇଠାନେ ଅଛେ ବେଲେ କମନ୍ ଯିବା। ଯଦି କମନ୍ ଯିବା ବେଲେ ରୁଟ୍ 4 ମାଇନସ୍ ରୁଟ୍ 15 ହେବା। ରୁଟ୍ 4କେ 2 ଲେଖ୍ଲେ ବି କିଛି ନି ହୁଏ। ବାକି ଲାଷ୍ଟକେ ତାର୍ ଭ୍ୟାଲୁ କେତେ ବାହାରବା ଜାନିଛ? ଖତମ୍, ଟାଟା ବାଏ ବାଏ, 0 ବାହାରବା। କାଏଁ ବେଲେ ଇ ଯେନ୍ y ସାଙ୍ଗେ ଇ ସଂଖ୍ୟା ଯେନ୍ ଗୁଣନ ହେଇଛେ, ଇ ସଂଖ୍ୟାକେ ଆମେ ଇଆଡ଼େ ଧରି ଆମା ବେଲେ ଖେଲ କାଣା ହେଇଯିବା? 0 by root 4 minus root 15। ଇନୁ ବୁଝି ହେଲା ତ? ବୁଝିଲ କି? କାଏଁ ବେଲେ ଦେଖ, root 4y minus root 15y, ତଲର୍ ସଂଖ୍ୟା, ମାନେ ତଲର୍ ସାଇନ୍ ନେସୁଁ କିନି। ଇନେ ଯେନ୍ଟା ଥିବା ରୁଟ୍ 4y minus root 15y ଲେଖିଦେମା, ଲେଖିଦେମା ଏଟା। ଲେଖିଦେସି, ଗୁନ୍ଦରେ ଗୁନ୍ଦରା ଯିବା ବୁଆ। Root 4y minus root 15y equal to 0, such that ଇ ଯେନ୍ ହେନ y common ଯିବା, କମନ୍ ବେଲେ ବୁଝସ, ବେଲେ କମନ୍ ବେଲେ y ଯେନ୍ଟା ଥିବା ନି କେଁ, ଦୁଇ ଠାନେ ଥିବା, ସେଟାକେ ତାର୍ ମାନେ ଲେଖିଦେମା। ଇଟା ରୁଟ୍ 4କେ ତୁମେ ମୁଇଁ 2 ଲେଖୁଛେଁ, ହେଲା, 2 minus root 15 equal to 0। ଇ ରୁଟ୍ 4କେ ମୁଇଁ 2 ଲେଖିନି, ଆର୍ ରୁଟ୍ 15କେ ନର୍ମାଲ୍ ରୁଟ୍ 15। କମନ୍ ଗଲା y, y common ଗଲେ ଏଟା ଫେର୍ ଯେନ୍ତା କି ସେନ୍ତା, ମାନେ 2y, 2y, route 4 ବେଲେ 2, 2y, ଆର୍ y into route 15 କରବ ବେଲେ ରୁଟ୍ 15y। ଇନୁ ଇନକୁ ବି ଆସିପାରବ। ତ y ଗଲେ ବାହାରି ଯିବା 0 ବାଇ ଇନ ଯେତେ ବି କରବ, ସେଟା କେତେ ହେବା? 0। ତ ସଚ୍ that y ଗଲେ କେତେ ବାହାରବା? 0। समझा? I think समझा। ତ y ର ଭ୍ୟାଲୁ 0 ବାହାରବା। ଇନ y ର ଭ୍ୟାଲୁ ଯଦି 0 ଲେଖିଦେଲ, ଇ ମାମୁ ସ୍ୱାହା ହେଇଯିବା। ଯଦି ସ୍ୱାହା ହେଇଗଲେ, x ର ଭ୍ୟାଲୁ କେନ୍ତା ହେଇଯିବା? x ର ଭ୍ୟାଲୁ ତ ଇନ y ର ମାନକୁ ଇନ ଲେଖିଦେବ ତାପରେ, ନାଇଁ? y ର ମାନକୁ ସମୀକରଣ 1ରେ ସ୍ଥାପନ ଯଦି କର୍ମା, ମାନେ ରଖ୍ମା, ସ୍ଥାପନ କଲେ y ର ଯେନ୍ ମାନକେ, y ର ମାନ ବେଲେ 0, ତ ଏଟା କେତେ ହେଇଯିବା? ରୁଟ୍ 2x 0 ହେଇଗଲା, ଇକ୍ୱାଲ୍ ଟୁ 0। ତ x equal to 0 by root 2, ଏଟା ବି 0 ବାହାରବା। ତ y ବି 0 ଆଉ x ବି 0। ତ ନିର୍ଣ୍ଣେୟ ସମାଧାନ 0 0। समझ में आया? ତ ନିର୍ଣ୍ଣେୟ ସମାଧାନ 0 0। ନିର୍ଣ୍ଣେୟ ସମାଧାନ ଲାଷ୍ଟ। ନିର୍ଣ୍ଣେୟ ସମାଧାନ 0 0। ଏଟା ବୁଝିଗଲା ତ? Okay, next. ax plus by equal 0 R x plus y minus c equal 0। ଏଟା ଗୁଟେ କାଣା ବଲସନ୍ କି ସ୍କ୍ରିନସଟ୍ ମାରିଦିଅ କିମ୍ବା ଭିଡ଼ିଓକେ ପଜ୍ କରିଦିଅ, ଲେଖିଦେବ ବୋଲେ ଲେଖିଦିଅ ଆରାମସେ ଫଟାଫଟ। ତାର୍ ନେକ୍ସଟ ଆଗକେ ବଢ଼ମା। ଇ ଯେନ୍ ଟେବୁଲ୍ କରାହେଇଛେ, ଏଟାକେ ନାଇଁ ଲେଖବ, ତୁମର ବୁଝବାର୍ ଲାଗି କୁହାହେଇଛେ ଖାଲି। Okay, okay. Next, ax plus by equal to 0, ax plus by equal to 0, x plus y minus c equal to 0। ଦେଖ, ଏକ ଥର ମୁଇଁ ବୁଝିଯିମି ଏକ ଥରକେ ବଏଲେ କେହି ନି ବୁଝିପାର, କେହି ନି ବୁଝିପାର। ଯଦି ମାନେ ବହୁତ ଇଣ୍ଟେଲିଜେଣ୍ଟ ବା ଟ୍ୟାଲେଣ୍ଟେଡ଼ କିମ୍ବା ବ୍ରିଲିଏଣ୍ଟ ହେଇଥିବ ବଏଲେ ଗୁଟେ ଅଲଗା କଥା, ନାହେଲେ ଏକ ଥରକେ ବୋଇଲେ ଟିକେ ଧୀରେ ଧୀରେ କନସେପ୍ଟ ଜାନବ, କାନ୍ତା ହଉଛେ ଜିନିଷଟା, କାନ୍ତା କରା ହଉଛେ, ତାର୍ ମାନେ ଧୀରେ ଧୀରେ ଜାନି ଆସି। ତ ax plus by equal to 0, ଇଟା ସମୀକରଣ 1, ଇଟା ହଉଛେ ସମୀକରଣ 2। ତ ଆମେ କାଁ କର୍ମା? ଅପସାରଣ କର୍ମା। କେନ୍ତା କରି କର୍ମା? କିଛି ନି, ଦୁଇ ଥିନର୍ x ଭ୍ୟାଲୁକେ ଆଏଦର ସମାନ କର୍ମା କିମ୍ବା y କେ ସମାନ କର୍ମା, ଭ୍ୟାଲୁ ବହରାମା। ଦେଖ, ପହଲା ସମୀକରଣରେ x ସାଙ୍ଗେ a ଗୁଣନ ହେଇଛେ, 2 ନମ୍ବର ସମୀକରଣରେ x ସାଙ୍ଗେ କିଛି ନାଇନ। ବେଲେ ଆମେ କାଁ କର୍ମା? ଇ x ସାଙ୍ଗେ ଯଦି a ଗୁଣନ କରିଦେନା, ବେଲେ ଇଟା ax ହେଇଯିବା, ଆର୍ ବାକି ସାଙ୍ଗେ ଗୁଣନ କରନି ଯେ ay, ac ହଉଥାଉ, ବାକି ଇଟା ax ହେଇଗଲା, ଇଟା ax ହେଇଗଲା। ବେଲେ ଦୁଇଟାକେ ଆମେ କାଟ୍ନା ବେଲେ ଇ ax ଉଡ଼ିଯିବା। ଯଦି ଇ ax ଉଡ଼ିଗଲା ବେଲେ ଖାଲି y ରହିଯିବା। ତ ସେ y ର ଭ୍ୟାଲୁ ଆମେ ଏଠାନୁ ପାଇଯିମା, ଆର୍ y ର ଭ୍ୟାଲୁ ଯେନ୍ ପାଇଯିମା, ସେଟାକେ ଫେର୍ ଏକା x ର ଭ୍ୟାଲୁ ସେନ ପୁଟ୍ କରିଦେମା, ଫେର୍ ବାହାରି ଯିବା। शुरू करते हैं। ତ 2 ନମ୍ବର ସମୀକରଣରେ ଆମେ କେତେ ଗୁଣନ କର୍ମା? A। ତ ଏଟା କେତେ ହେଇଯିବା? ax plus ay minus ac equal to 0। ax plus ay minus ac equal to 0। ଫଟାଫଟ। ସମୀକରଣ 3। ଇହାଦେ ସମୀକରଣ 1 କେତେ ଅଛେ? ax plus by equal to 0। ଏହାଦେ କାଟ, ax ax ତ ଖତମ, ଇଟା ହେଇଯିବା a minus b plus a minus b, a minus b into y। ତାପରେ ବାକି ଇଠାନୁ ମାଇନସ୍ ac ଅଛେ, ଇକ୍ୱାଲ୍ ଟୁ 0। ତ y equal to କାଣା ହେଇଯିବା? ମାଇନସ୍ ac ଇଆଡ଼କେ ଆଇଲେ ac ଆର୍ a minus b ଇଆଡ଼କେ ଆଇଲେ a minus b। ତ ଏହା ଯେ y equal to ac by a minus b ହେଇଯିବା ତୁମର ଆନ୍ସର୍। ତ ଇହା ଯେନ୍ ଆମେ ଯେନ୍ y ର ଭ୍ୟାଲୁଟା ପାଇଗନା, ac by a minus b, ଇଟାକେ ନେଇକରି ଆମେ ସମୀକରଣ 1 ନ ପୁଟ୍ କର୍ମା। ସମୀକରଣ 1 ନ ପୁଟ୍ କଲେ କେନ୍ତା ହେବା? ଦେଖ, ଇନ ଲେଖିଦେବା, ତାମାନେ ସେଇଟା ଯେନ୍ଟା y ର ମାନକୁ ସ୍ଥାପନ କଲେ, y ର ମାନକୁ ସମୀକରଣ 1ରେ ସ୍ଥାପନ କଲେ କେତେ ହେଇଯିବା? ax plus b into ac by a minus b। y ଜାଗାନ ମୁଇଁ ଦେଖ କେତେ ଲେଖିନି, y ଜାଗାନ ରଖିଦେନି, is equal to 0। ତ ax equal to କାଣା ହେଇଯିବା? ଏ ଗୁଣନ କର, abc by a minus b। ତ x equal to ହେଇଯିବା, ଏଟା ବୁଝିହେଲା ତ? ac into b କଲେ abc ହେବା କିମ୍ବା bac ହେଇଯିବା ଯେ, bac କେ ତୁମେ abc ଲେଖିଲେ ବି ଚଲବା। କାଏଁ ଦିଶୁଛେ? ହଁ, କାଏଁ abc ଆର୍ bac ସମାନଟା। 1 ଦୁଣେ 2 ତିରି 6 ଆର୍ 3 ଏକ 3 ଦୁଣେ ବି 6। 2 ଚାଉ 8 ପଞ୍ଚା 40 ଆର୍ 5 ଚାଉ 8, ସରି, 2 ଚାଉ 8 ପଞ୍ଚା 40 ଆର୍ 5 ଦୁଣେ 10 ଚାଉ ବି 40। 4 ଦୁଣେ 8 ପଞ୍ଚା ବି 40, 4 ପଞ୍ଚା 20 ଦୁଣେ ବି 40। I just mean to say that ତୁମେ ତିନିଟା ସଂଖ୍ୟାକେ ଉଲ୍ଟେଇ ପୁଲ୍ଟେଇ କରି ଯେନ୍ତା କରି ଗୁଣନ କଲେ ବି ଭ୍ୟାଲୁ ସମାନ ହେବା। ତ ଆମେ ହେ bac ଜାଗାନ abc ଲେଖିଦେମା। କାଣା ଲେଖ୍ମା? abc। ତ ax equal to abc by a minus b ହେଇଗଲା। ତ x equal to ଆମେ ଇଆଡ଼େ a କେ ଧରି ଆମା ବେଲେ କାଏଁଟା ହେବା କହ ତ? a minus b ଯେନ୍ ଅଛେ ଇଟା, ଇନ a a cancel ହେଇଯିବା। ତ ଆନ୍ସର୍ ହେଇଯିବା bc by a minus b। ଦେଖ, ମୁଇଁ ଯେନ୍ଟା କରୁଛେଁ ମେ ବି ରଙ୍ଗ ହେଇଥାଇପାରେ, ତୁମେ ଟିକେ ଚେକ୍ କରିନେବ। ଏଇ ଦେଖ, ଏଇଟା ଟିକେ ନାଇଁ ଦିଶବାର୍, ଟିକେ ନାଇଁ ଦିଶବାର୍। ଓକେ, ଏଇଟା ନାଇଁ ଦିଶବାର୍ ଟିକେ। ସଚ୍ that ଇ a କେ ଇଆଡ଼େ ଧରି ଆନ, a a cancel ହେଇଯିବା, ନାଇଁ, a a cancel ହେଇଯିବା। ତ x equal to ହେଇଯିବା abc by, a କେ ଇଆଡ଼େ ଧରି ଆନା ଆମେ, a a cancel ହେଇଗଲା, bc by a minus b ହେଇଗଲା ଆନ୍ସର୍। ତ x equal to, y equal to ପାଇଲ ହେଟା, ଆର୍ x equal to ମିଲଲା ଏଇଟା, bc by a minus b। ତ ନିର୍ଣ୍ଣେୟ ସମାଧାନ ଲେଖିଦେବ କାଁଟା? ନିର୍ଣ୍ଣେୟ ସମାଧାନରେ କାହାକେ ପৌଛି ରେ ପେଡ଼ା ମାନେ? ନିର୍ଣ୍ଣେୟ ସମାଧାନ ଗୁଟେ ac by a minus b ଆର୍ ଗୁଟେ ହଉଛେ bc by a minus b। ଇଟା ହେଇଯିବା ତୁମର ଆନ୍ସର୍। समझ में आया या नहीं आया? I think आया। ପଇସା। ଓକେ। ତାପରେ ନେକ୍ସଟ ହଉଛେ ବଜ୍ର ଗୁଣନ। ବଜ୍ର ଗୁଣନରେ ବି ହେନ୍ତା ଇଜି ନମ୍ବରଟେ କର୍ମା ସବୁଠାନୁ। ଆର୍ ବି ଯଦି କେନ୍ସି ନମ୍ବର ବି ତମକୁ ଡାଉଟ୍ ଲାଗୁଛେ ବେଲେ କିନା ତୁମେ କମେଣ୍ଟ ସେକ୍ସନରେ ପଠେଇ ଥିବ। ମୁଇଁ ହ୍ୱାଟ୍ସଆପ୍ ନମ୍ବର କହିଦେମି, ସେଥିରେ ପଠେଇ ଦେଇଥିବ କ୍ୱେଶ୍ଚନ୍ର ଫଟୋ ଘିଚିକିରି, ଯେ ସେଟା ମୁଇଁ କିନି ନମ୍ବର 7077604296। ଫଟୋ ଘିଚବ, ସେଣ୍ଡ କରବ, ତୁମର ଠାନ୍କେ ଆନ୍ସର୍ ଯିବା। କିମ୍ବା ଏଭେ ChatGPT ଆସ୍ଲାନ, ChatGPTରୁ ଫଟୋ ଘିଚବ, ଫଟାଫଟ ଆନ୍ସର୍ ବାହାରିବା। ChatGPT କେନ୍ତା ୟୁଜ୍ କରସନ୍ ଜାନିଛ ତ? ଯଦି ନି ଜାନି ବେଲେ ବି କହ, କମେଣ୍ଟ ସେକ୍ସନ୍ ମୁଇଁ କହିଦେମି, ହେଲା। ChatGPT ବହୁତ ବଢ଼ିଆ, ଜବରଦସ୍ତ AI tool ହେ। ଏଥି ଭିଡ଼ିଓ ଦେଖବାର୍ ଲାଗି ବି ନି ପଡ଼େ। ବୁଝିପାରୁଛ କି ନି? ଭିଡ଼ିଓ ଦେଖବାର୍ ଲାଗି ବି ନି ପଡ଼େ, ଜଷ୍ଟ ଖାଲି ଜାନି ତ। ଭିଡ଼ିଓର ପ୍ରମୋସନ୍ ହଉ କି ନି ହଉ, ବାକି ତୁମେ ଜାନବାର୍ଟା ଇମ୍ପୋର୍ଟାଣ୍ଟ ହେ, ଶିଖବାର୍ଟା ଇମ୍ପୋର୍ଟାଣ୍ଟ ହେ। ବହୁତ କିଛି ଜିନିଷ୍ ଶିଖବ। ମୁଇଁ ଯେନ୍ଟା ଶିଖିମି ତୁମକୁ ସେୟାର କର୍ମି। I shall share all this kind of knowledge that I shall know. Okay. So, ମାନେ ଡିଫିକଲ୍ଟ କ୍ୱେଶ୍ଚନ୍ ମାନେ ଟିକେ କେନ୍ତା ହିସାବେ ଇଜି ହିସାବେ କରବ, ସେଟା ମଜା ଲାଗ୍ବା ସେଦିନ ଖାଲି। ମାନେ ଗୁଟେ ଇମୋସନ୍ ଗୁଟେ ଆଏସି ଆଉ ଭିଡ଼ିଓରେ, ସେଟା ଗୁଟେ ଖାଲି ଆଉ। ChatGPTରେ ତ ଦେଖୁଥିଲା ବେଲେ ହେ ଇମୋସନାଲ୍, ମାନେ ପୁରା ସେ ଯେନ୍ ଏନର୍ଜି ଗୁଟେ ନି ଥିସି, ସେ ଏନର୍ଜି ତୁମେ ଦେଖି ନି ପାର। ଜଷ୍ଟ ଖାଲି ଆନ୍ସର୍ ମାରବ, ଫଟ୍ ସେ ପଲେଇ ଆସ୍ବା। ଦେଖବ, ପଢ଼ବ, ଟିକେ ଜାନିଯିବ। ବାକି ବେଶୀ ପଢ଼ି ହେତ୍କି ଡିପଲି, ମାନେ ସେ ଏନର୍ଜିରେ ଯେନ୍ ଗୁଟେ ପଢ଼ିଥିବ, ଏଟା ଏନ୍ତା କରିଦେବ, ସେନ୍ତା କରିଦେବ, ହେଟା ମାନେ ଟିକେ ଖାଲି ସୁର୍ ନି ବେଲେ ନାଇଁ ହେଇପାରେ, ନାଇଁ ହେଲା କି ନି, ସବୁ ହେଇପାରସି। ସବୁ ହେଇପାରସି ବେଲେ ସବୁ ଆନ୍ସର୍ ଜାନିପାରସୁଁ। ଓକେ। ବଜ୍ର ଗୁଣନ। ତ 3 ନମ୍ବର ଇଜି କ୍ୱେଶ୍ଚନ୍, ପହଲା ଷ୍ଟାର୍ଟଟା, ପହଲା x plus 2y minus 1, x plus 2y plus 1 equal to 0, R 2x minus 3y minus 12, 2x minus 3y minus 12 equal to 0। ଏଟା ସମୀକରଣ 1 ଆର୍ ସମୀକରଣ 2। ଦେଖ, ବଜ୍ର ଗୁଣନ କରବାଟା ବହୁତ ସହଜ ଏଟା। କେନ୍ତା କରବ? a1 b1 c1 ଆର୍ a2 b2 c2 ଜାନିଛ ବେଲେ କାଣା କରସୁଁ? x equal to b1 c2 minus b2 c1 by a1 b2 minus a2 b1, y equal to c1 a2 by c2 a1 whole divided by a1 b2 minus a2 b1। Okay, ତ ଇହାଦେ ଆମେ a1 b1 c1, a2 b2 c2 ବନାମା। a1 b1 c1 କାଣା? a1 କେତେ? x ର ଡେବ୍ରି ଆଡ଼େ ଯେନ୍ଟା ଥିବା ସେଟା ହଉଛେ 1। b1 ବେଲେ y ର ଡେବ୍ରି ଆଡ଼େ ଚିହ୍ନା ସହିତ 2। ଆର୍ ବାକି ଯାହା ରହିଗଲା ସେଟା ପ୍ଲସ୍ ଥିଲେ ନାଇଁ ଦେଲେ ବି ଚଲବା, ବାକି ଜାନିଥିବାର କଥା ସେଟା ପ୍ଲସ୍ ହେ ବୋଲି, ଆର୍ ପ୍ଲସ୍ କିଛି ନାଇଁ ଥିଲେ ପ୍ଲସ୍ ବୋଲି ଭାବସୁଁ। ବାକି ଯଦି ମାଇନସ୍ ଥିବା ବେଲେ a2 equal to 2 A, b2 equal to ଦେଖ ଚିହ୍ନା ମାଇନସ୍ 3, ଆର୍ c2 equal to minus 12। ତ a1 b1 c1, a2 b2 c2 ଜାନିଗଲା ପରେ ଆମେ ପହେଲା ତୁମର ମାନେ ସେକେଣ୍ଡ ଭିଡ଼ିଓରେ ଗୁଟେ କୁହା ହେଇଥିଲା, ତୁମେ ସୋର୍ କରିପାରୁଛ, ମାନେ ହେ x ର ଭ୍ୟାଲୁଟା ମନେ ରଖବ, b1 c2 minus b2 c1 by a1 b2 minus a2 b1 ବୋଲି କୁହା ହେଇଥିଲା। ଯଦି ନାଇଁ ଦେଖିପାରିଲେ ଦେଖିଦେବ, ଭ୍ୟୁଜ୍ ଟିକେ ବଢ଼ିଯିବା। ଏଇ ଶଳା ଏଇଟା a1, ହଁ ଠିକ୍ ଅଛି, a1 b1 a2 b2 c2 ହେଇଗଲା। ଓ ସରି, ଟିକେ ବାଇ ଚାନ୍ସ ଯଦି ଟୁ କାଣା ବାହାରିଗଲା ବେଲେ ଖରାପ ନାଇଁ ଭାବ। ମାନେ ଅନଇଣ୍ଟେନସନାଲି ଥିସି, ସେଟା ଡିସକ୍ଲେମର ହିସାବେ କହିଦେଉଛେଁ ମୁଇଁ। ଯଦି ବାଇ ଚାନ୍ସ ଇଆଡ଼େ ସିଆଡ଼େ ବାହାରିଗଲା ବେଲେ ଟିକେ ଟିକେ ବାହାରସି ହେନ୍ତା କେତେବେଲେ କେନ୍ତା। ଓକେ। a1 b1 c1 a2 b2 c2 ଜାନ। ଚଲୋ, ଚାଲ। x value formula ଲେଖ, b1 c2 minus b2 c1 by a1 b2 minus a2 b1। ତ ଇଣ୍ଟେଲିଜେଣ୍ଟ ପିଲା। b1 c2 ଦେଖ, b1 c2 ସେଟା, b1 c2 b2 c1, 2 ଗୁଣନ ମାଇନସ୍ 12 ମାଇନସ୍ b2 c1, ମାଇନସ୍ 3 ଗୁଣନ 1, ମାଇନସ୍ 3 ଗୁଣନ 1। b1 c2 minus b2 c1 Bai, ଏରେ ବୁଝଛ ତ? b1 c2 ବେଲେ 2 ଗୁଣନ ମାଇନସ୍ 12 ମାଇନସ୍ b2 c1 minus 3 ଗୁଣନ 1। ବ୍ରାକେଟ୍ ଦେବ, ନାଇଁ ହେଲେ ଫେଲ୍ ହେବାର ବହୁତ ଚାନ୍ସ ଥିସି। 2 ଗୁଣନ ମାଇନସ୍ 12 ମାଇନସ୍ b2 c1 minus 3, ମୁଇଁ ବ୍ରାକେଟ୍ ଦେନି, ଗୁଣନ 1, divided by a1 b2 minus a2 b1। ତ 1 into minus 3, 1 into minus 3 minus a2 b1 ବେଲେ 2 ଇଣ୍ଟୁ 2। ଯଦି ନେଗେଟିଭ୍ ସାଇନ୍ ଅଛେ ବେଲେ ସେଟାକେ ବ୍ରାକେଟ୍ରେ ରଖବ, ଆର୍ ଯଦି ନାଇଁ ନ ବେଲେ ନାଇଁ ରଖଲେ ବି ଚଲବା। ମାନେ ନି ଗୁନ୍ଦଲୁଥିବାର କଥା ତୁମେ। 12 ଦୁଣେ ମାଇନସ୍ 24, ଆର୍ ମାଇନସ୍ ମାଇନସ୍ ପ୍ଲସ୍, ଦେଖ, ମାଇନସ୍ ଅଛେ ନା ସାଇନ୍, ହେଥିର୍ ଲାଗି ମାଇନସ୍ ହେଇଗଲା। ମାଇନସ୍ ମାଇନସ୍ ପ୍ଲସ୍, 3 ଏକ 3, ଏଟା ମାଇନସ୍ 3, ଏଟା ମାଇନସ୍ 4। ତ ମାଇନସ୍ 24 ପ୍ଲସ୍ 3 କେତେ ହେସି? ମାଇନସ୍ 24 ପ୍ଲସ୍ 3 ମାଇନସ୍ 21କେ 22, 23, 24 ନେଇ ସକେ। ବାକି ଚିହ୍ନା ମାଇନସ୍ କାଏଁ ହେଲା? 24 ବଡ଼ ସଂଖ୍ୟା। ମାଇନସ୍ 3 ଆର୍ ମାଇନସ୍ 4 କେତେ ହେବା? ମାଇନସ୍ 7। 7 ତିରି 21, ମାଇନସ୍ ମାଇନସ୍ କ୍ୟାନସେଲ୍, 3। x ର ଭାଲୁ କେତେ ବାହାରଲା? x ର ଭାଲୁ 3 ବାହାରଲା। ତ ଇ ଯେନ୍ x ର ଭାଲୁକେ ଆମେ ଇନ ପୁଟ୍ କର୍ମା ଆରୁ y ର ଭାଲୁ ବାହାରମା। ଚલો। x ର ଭ୍ୟାଲୁ 3 ପୁଟ୍ କର, ଫଟାଫଟ, ଫଟାଫଟ। ଏ, କରୁଛ କି ନାଇଁ? x ର ଭ୍ୟାଲୁ 3 ପୁଟ୍ କର। କେତେ ବାହାରଲା? କେତେ ବାହାରଲା କହ ତ? ମୁଡ଼େ ମୁଡ଼େ କର, ଇଣ୍ଟେଲିଜେଣ୍ଟ ପିଲାମାନେ ପରେ। x equal to 3, 3 1 4, 4 ହେଇଯିବା, ଇଆଡ଼େ ଆନବ, ମାଇନସ୍ 4 ହେଇଯିବା, y ର ଭ୍ୟାଲୁ 2, 4 ବାଇ 2 କରବ, ମାଇନସ୍ 2 ହେବା। ଇଟା ଇଣ୍ଟେଲିଜେଣ୍ଟ ପିଲା। ଚାଲ କର୍ମା, ଇନ କରିଦଉଛେ, ହେଲା। Such that x plus 2y plus 1 equal to 0 ଅଛେ, ହେଲା। ତ x ଜାଗାନ 3 କର, ତ 3 plus 2y plus 1 equal to 0। ତ ଇହାଦେ କାଁ କର୍ମା ଆମେ? 2y, 3 ଆର୍ 1 ମିଶେଇ ନେଇ ଜାନୁ ଆମେ ଫଟାଫଟ। ହେଁ, 2y equal to minus 4, ହେଲା। ତ y equal to କେତେ ବାହାରବା? Minus 4 by 2, that is minus 2, 2 ଦୁନେ 4, ମାଇନସ୍ 2। ଇଟା ଆମେ ଜାନଲାଟା କିନି, ବହୁତ ଥର କରାନି, ହେତଲେ ଫଟାଫଟ କର୍ମା, ହେଲା। ଯେନ୍ଟା ମୁଇଁ ଥରେ ଅଧେ ବୁଝେଇ ସାରନି ବଲେ କିନି, ସେଟାକେ ମୁଇଁ ଦୁଇ ଥର ହେନ୍ତା ରିପିଟ୍ ନାଇଁ କରେ। ତୁମେ ଭିଡ଼ିଓକେ ପଜ୍ କରି କରି, ସ୍ଲୋ କରି କରି, ମାନେ 0.75 କରି କରି ଦେଖବ। କାଏଁ ବଲେ ଜଲ୍ଦି କରି ଫଟାଫଟ ଖତମ କଲେ ଆମେ ଆଗକେ ଯିବାର ଅଛି, ବହୁତ କିଛି, ବହୁତ ଆଗକେ ଗଲେ। ତ y ର ଭ୍ୟାଲୁ ମାଇନସ୍ 2 ବାହାରଲା, ଆର୍ x ର ଭ୍ୟାଲୁ 3 ବାହାରଲା। ତ ନିର୍ଣ୍ଣୟ ସମାଧାନ ଲେଖିଦେବ। କାଁ ଧାନ? ସମାଧାନ କେତେ? 3 ଆର୍ ମାଇନସ୍ 2। ନିର୍ଣ୍ଣୟ ସମାଧାନ 3 ଆର୍ ମାଇନସ୍ 2। ଇଟା ଲେଖି ଲୁଖା ସାରଲା ପରେ ଲେଖବ। କାଏଁ ମୁଇଁ ଇନ ଲେଖିଛେଁ ବଏଲେ ନାଇଁ ଦିଶବାର୍। ହେଲା, ଇଟା ଲେଖି ସାରଲ, ଇଟା ଲେଖି ସାରଲା ପରେ ଇଟା ଲେଖବ, ଇଟା ଲେଖି ସାରଲା ପରେ ଇଟା ଲେଖବ। ମାନେ ବୁଝିପାରଲ ତ? କାଏଁ ଇଟା କନା? ଆମେ ଯେ ରିକ୍ୟାପ୍ କର୍ମା, ଇଟା ରିକ୍ୟାପ୍ ବୋଲା ଯାଏସି। କାଁଟା ବୋଲା ଯାଏସି? ରିକ୍ୟାପ୍। ରିକ୍ୟାପ୍ ବୋଲେ ଆର୍ ଥରେ କରିଦେବାଟା। ତ ଇଟା ସମୀକରଣ 1 ଏ, ଇଟା 2 ଏ, ଇଟା ଜାନିଛୁ ଆଜ୍ଞା। a1 b1 c1 ଆର୍ a2 b2 c2 ବହରାଅ। କେନ୍ତା କରି ବହରାବ? x ର ଡେବିରି ଆଡ଼େ ଯେନ୍ଟା ଥିବା a1, y ର ଡେବିରି ଆଡ଼େ ଯେନ୍ଟା ଥିବା b1, ଚିହ୍ନା ସହିତ, ଚିହ୍ନା ଯେହେତୁ ପ୍ଲସ୍ ଅଛି, କିଛି ଲେଖା ନାଇଁ ପଡ଼ି, ତାର ମାନେ ପ୍ଲସ୍ 1, ପ୍ଲସ୍ 1। ତ ଇହାଦେ a2 b2 c2 ବହରାମା, x ର ଡେବିରି ଆଡ଼େ, y ର ଡେବିରି ଆଡ଼େ, ବାକିଟା ଯାହା ରହିଗଲା। a2 b2 c2। 2, b2 କେନ୍ଟା? ମାଇନସ୍ 3। ଆର୍ c2 minus 12। a1 b1 c1, a2 b2 c2 ଜାନିଗଲ। x equal to b1 c2 minus b2 c1 by a1 b2 minus a2 b1। ତ b1 c2 minus b2 c1 by a1 b2 minus a2 b1। ତ ଇହାଦେ ଭ୍ୟାଲୁ ପୁଟ୍ କରିଦେନା, b1 ଯେତେ ଦେଇଛେ ସେତେ, 2 ଗୁଣନ ମାଇନସ୍ 12 ମାଇନସ୍ b2 c1 ବଲେ minus 3 into 1 whole divided by c1 a2 minus c2 1, c1 କେତେ? 1, a1, କାମ ޏମ୍ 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 ޏମ୍। a1 b2 minus c2 1। ମୂଲରୁ। b1 c2 minus b2 c1, b1 କେତେ? 2 into minus 12, b2 c1 minus 3 into 1 divided by a1 b2 minus c2 1, 1 into minus 3, a2 b1 2 into 2। ତ ଏଟା ମାଇନସ୍ 24, ମାଇନସ୍ ମାଇନସ୍ ପ୍ଲସ୍ 3, ମାଇନସ୍ 21 ହେଇଗଲା, ମାଇନସ୍ 7 ହେଇଗଲା, 7 ତିରି 21, ଫଟାଫଟ ମାଇନସ୍ ମାଇନସ୍ କ୍ୟାନସେଲ୍ ହେଇଗଲା। ଯେହେତୁ ମାଇନସ୍ 24 ପ୍ଲସ୍ 3 ମାଇନସ୍ 21, ତ 7 ତିରି 21, x equal to 3 ବାହାରଲା, y equal to minus 2 ବାହାରଲା, ତ x equal to 3 ଲେଖିଦେନି, y equal to minus 2 ଲେଖିଦେନି। ତ ନିର୍ଣ୍ଣୟ ସମାଧାନ 3 ଆଉ ମାଇନସ୍ 2 ହେଇଯିବା। ଏଟା ଜାନିଗଲ, ଏଟା ଏଥିରେ a1 b1 c1, a2 b2 c2 ବହରାବାର ଥିସି, ଭ୍ୟାଲୁ ପୁଟ୍ କର x ର ଆରୁ ଏ ର, ର, ର। ବଜ୍ର ଗୁଣନ ସୂତ୍ରରେ କିନି ଏନ୍ତା ଭ୍ୟାଲୁ ନି ପୁଟ୍ କରବ, y ର ବି ହେନ୍ତା ଭ୍ୟାଲୁ ପୁଟ୍ କରବ। सबसे बड़ा ମିଷ୍ଟେକ୍। x ର ଭ୍ୟାଲୁ ଯେନ୍ତା ଆକ୍ଚୁଆଲି b1 c2 minus b2 c1 ନାଇଁ ବହରାଲ, ଆକ୍ଚୁଆଲି ହେନ୍ତା ନାଇଁ କର, ମୁଇଁ ହଡ଼ବଡ଼େଇ କରିଦେନି। ହେ ଯେନ୍ ସେ x ର ଭ୍ୟାଲୁ 3 ଯେନ୍ ବାହାରଲା, ହେ 3 କେ ନେଇକିରି ହେନ ପୁଟ୍ ଯେନ୍ କରିଦେନି। ଆକ୍ଚୁଆଲି ହେନ୍ତା ନାଇଁ କରବାର୍ କଥା। ଆମେ କାଣା କରବାର୍ କଥା, y ର ଭ୍ୟାଲୁକେ ସେ c1 a2 minus c2 a1 କରିକିରି କରବାର୍ କଥା। ଆକ୍ଚୁଆଲି ଏନ୍ତା କଲ ବେଲେ ମାର୍କା କଟିଯିବା। ବଜ୍ର ଗୁଣନ ସୂତ୍ର ଆକ୍ଚୁଆଲି ଏନ୍ତା ନାଇଁ କରବାର୍ କଥା, ହେଁ। ବାକି ତୁମେ ଜାନ ଇ ମିଷ୍ଟେକ୍ ହେସି। ମୁଇଁ ଇଟା ମିଷ୍ଟେକ୍ କରିନି, ଭିଡ଼ିଓରେ ବି କରିଛେ, ବାକି ତୁମକୁ କହିଦଉଛେ, ଏନ୍ତା ମିଷ୍ଟେକ୍ ହେଇଯାଏସି। ଇ ମିଷ୍ଟେକ୍ ନାଇଁ କରବା କି ଜାନ ଏଟା, ହେଲା? ଓକେ। y ର ଭ୍ୟାଲୁ ବି ପୁଟ୍ କରବ। ଇ ମିଷ୍ଟେକ୍ କରିଦେନି, ମୁଇଁ ଆଡମିଟ୍ କରୁଛେ, I have done this mistake. a1 b1 c1 R a2 b2 c2 ଜାନଲା ପରେ, ତୁମେ କାଁ କରବ? y ର ଭ୍ୟାଲୁ ବି ଇନ ପୁଟ୍ କରବ, ମାନେ c1 a2 minus c2 a1 by